Friends, welcome back to my channel Cook with Seema. ସମସ୍ତଙ୍କୁ ମୋର୍ ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଘରେ ଥିବେ ଆଉ ସୁରକ୍ଷିତ ଥିବେ। ତ ଆଜି ବନାମା ଆମେ ବ୍ରେଡ୍ ମଞ୍ଚୁରିଆନ। ତ ଚାଲ ଦେଖିନେମା ଆମର୍ ମଞ୍ଚୁରିଆନ ଲାଗି କାଣା କାଣା ସାମଗ୍ରୀ ଦରକାର ପଡୁଛେ। ସାମଗ୍ରୀରେ ଅଛେ ଆମର୍ ବନ୍ଧାକୋବିକେ ଦେଖୁନ୍ ଛୋଟ ଛୋଟ କରି କାଟି ନେଇଛେଁ, ଗୋଟେ ପିଆଜ ଗୁଟେକେ ଛୋଟ ଛୋଟ କାଟି ନେଇଛେଁ, କ୍ୟାପ୍ସିକମ୍କେ ଛୋଟ ଛୋଟ କରି କାଟି ନେଇଛେଁ, ଦୁଇ ତିନିଟା କଞ୍ଚା ମିର୍ଚା, ଆଉ ଟିକେ ଇଟା ସିଝା ଆଲୁ, ଗୁଟେ ଛୋଟ ଆଲୁକେ କଦ୍ଦୁକସ କରି ନେଇଛେଁ ଲମ୍ବା ଲମ୍ବା କରି, ଆଉ ଗୋଟେ ଛୋଟ ପିସ୍ ଗାଜରକେ କଦ୍ଦୁକସ କରି ନେଇଛେଁ, ଇଟା ରୁଟ୍ ବିଟ୍କେ କଦ୍ଦୁକସ କରି ନେଇଛେଁ, ଆଉ ଇଟା ହଉଛେ ଆମର୍ ଲେସୁନ୍, ଆଉ ଇଟା ହଉଛେ କ୍ୟାପ୍ସିକମ୍କେ ଯେନ୍ଟା ବଡ଼ ବଡ଼ ପିସ୍ କରି କରି ମୁଇଁ କାଟି ନେଇଛେଁ, ଆଉ ଇଟା ହେଇଛେ ଆମର୍ ପାଞ୍ଚଟା ସ୍ଲାଇସ୍ ମୁଇଁ ବ୍ରେଡ୍ ନେଇଛେଁ। ତ ଚାଲ ଷ୍ଟାର୍ଟ କର୍ମା ଆମର୍ ମଞ୍ଚୁରିଆନ। ଏଟା ମୁଇଁ ବ୍ରେଡ୍ ଦୁଇଟା ନେଇଛେଁ, ବ୍ରେଡ୍କେ ଇଠାନେ ପାନିରେ ଭିଜେଇ ଦେମା। ଏଟାକେ ଭଲ୍ ଭାବେ ଏନ୍ତା ଚିପି କରି ସବୁ ପାନି ବାହାର କରିଦେଇକରି ଏଥିରେ ଆମେ ଏନ୍ତା କରି କରି ବାହାର କରିଦେମା। ବାକି ବ୍ରେଡ୍ର ସାଇଡ୍ଟାକେ ଯେନ୍ ମୁଇଁ କାଟି ନେଇଛେଁ, ଏଟାକେ ଆମେ ନେଇ ଫିକୁ, ଏଟା ବି ଆମର୍ କାମରେ ଆସ୍ବା। ଏଟାକେ ବି ଆମେ ଏନ୍ତା ଭିଜେଇ ଦେଇକରି, ଏଟା ଟିକେ ବେଶୀ ଟାଇମ୍ ଭିଜାମା, ଯେହେତୁ ଏଟା ଟିକେ ଟାନ୍ ଟାନ୍ ଥିସି, ତ ବେଶୀ ଟାଇମ୍ ଭିଜାଲା ପରେ ଏଟାକେ ବାହାର କରି କରି ଚିପି ଚିପି ହେନା ରଖିଦେମା। ସବୁ ବ୍ରେଡ୍କେ ଚିପି କରି ବାହାର କରି ସାରିଲା ପରେ ଏଥିରେ ଆମେ ପକାମା ବଡ଼ ଚାମଚ କର୍ନଫ୍ଲୋର, ତାପରେ 1 ଚାମଚ ମଇଦା ଡାଲମା, ତାପରେ ଯେତେ ଆମର ଭେଜିଟେବଲ୍ କାଟିଛେଁ, ଏଟା ସବୁକେ ପକେଇଦେମା। ଗାଜରକେ ପକେଇଦେମା, ସିଝା ଆଲୁକେ ମୁଇଁ କଦ୍ଦୁକସ କରିନେଇଛେଁ, ସେଟାକେ ପକେଇଦେମା, ଛୋଟ ଫାଲ ବିଟରୁଟ୍କେ ମୁଇଁ ଏଟା କଦ୍ଦୁକସ କରିଦେଇଛେଁ, ଏଟାକେ ପକେଇଦେମା, ଆଉ ଏଟା କ୍ୟାପ୍ସିକମ୍କେ ମୁଇଁ ବହୁତ ଛୋଟ ଛୋଟ କରି କାଟିଛେଁ, ଏଟାକେ ବି ପକେଇଦେମା, ଆଉ ପିଆଜକେ ବି ଛୋଟ ଛୋଟ କଟା ହେଇଛେ, ଏଟା ପକାମା। ଆଉ ଏଟା ହଉଛେ ଆମର ବନ୍ଧାକୋବି, ବହୁତ ଛୋଟ ଛୋଟ କଟା ହେଇଛେ, ଏଟାକେ ବି ଏଥିରେ ପକେଇଦେମା। ଆଉ କଞ୍ଚା ମିର୍ଚା ଲାଷ୍ଟରେ ଏଥିରେ ପକେଇଦେମା। ତାପରେ ଏଥିରେ ଆମେ ଆମର ମସଲା ଗୁଣ୍ଡ ମାନେ ଦେମା। ଏଟା ହଉଛେ ଆମର ଗୋଲମରିଚ ପାଉଡର, ଏଟାକେ ଏଥିରେ ଝାରିଦେମା। ନୁନ୍ ସ୍ୱାଦ ଅନୁଯାୟୀ ଯେତେ ଲାଗବାର କଥା ସେଟା ପକେଇଦେମା। କାଶ୍ମୀରୀ ମିର୍ଚ ପାଉଡର ଅଧା ଚାମଚ ପକେଇଦେମା। ଜିରା ପାଉଡର ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ, ଗରମ ମସଲା ଅଧା ଚାମଚ। ଲାଷ୍ଟରେ ଆମେ ଏଥିରେ ସୋୟା ସସ୍ ଚାମଚେ ପକେଇଦେମା। ତାପରେ ଏଟାକେ ଭଲ୍ ଭାବେ ଚାମଚ ଗୁଟେ ଥି ମିଶେଇଦେମା। ମସଲାକେ ଭଲ୍ ଭାବେ ଚିଟକି ସାରିଲା ପରେ, ମିଶେଇ ଦେଲା ପରେ, ଇହାଛିନି ଆମେ ଇତାର ଗୋଲା ବନାମା। ଏନ୍ତା ଗୋଲା ବନେଇ ସାରିଲା ପରେ ଏଥିରେ ହାତେ ରଖିକରି ଏନ୍ତା ଟିକେ ଚେପ୍ଟା କରିନେମା। ଆଉ ପ୍ଲେଟ୍ରେ ସବୁକେ ସଜେଇକି ରଖିଦେମା। ତ ଦେଖ, ଆମର ଗୋଲା ସବୁ ରେଡି ହେଇଯାଇଛେ। ଇହାଛିନି ଚାଲ ଏଟାକେ ଆମେ ଗରମ ତେଲ୍ ଥି ଟିକେ ଛାନିଦେମା। ତ ପ୍ୟାନ୍ରେ ଆମର ତେଲଟା ପୁରା ଗରମ ହେଇଯାଇଛେ। ଇହାଛିନି ଆମେ ଗୁଟ ଗୁଟ କରି ଏଠାନେ ଛାନିଦେମା। ଏଟାକେ 2ରୁ 3 ମିନିଟ୍ ତକ୍ ଲୋ ଫ୍ଲେମ୍ରେ ଆମେ ଏନ୍ତା ରଖିଦେମା। ତାପରେ ଟିକେ ଲାଲୁଆ କଲର୍ ଯେନ୍ତା ହେବା ଉଲ୍ଟେଇ ନେମା। ଦେଖୁନ୍, ଆମର ମଞ୍ଚୁରିଆନଟା ପୁରା ସାଇଡ୍ ସାଇଡ୍ ଆଡ଼ୁ ପୁରା ଲାଲୁଆ କଲର୍ ହେଇଯାଇଛେ। ଏଟାକେ ଆମେ ଉଲ୍ଟେଇ ଦେମା। କଲର୍ ଦେଖିନେମା। ୱାଓ, ଦେଖୁନ୍ କେତେ ବଢ଼ିଆ ଲାଲ କଲର୍ ଆସିଛେ ପୁରା। ବାକି ସବୁକେ ବି ଏନ୍ତା ଉଲ୍ଟେଇ ଦେମା। ଦେଖୁନ୍, ଦୁସରା ସାଇଡ୍ ବି 2 ମିନିଟ୍ ତକ୍ ଆମେ ଲୋ ଫ୍ଲେମ୍ରେ ରଖଲା ପରେ ଦୁସରା ସାଇଡ୍ ବି ପୁରା ଲାଲୁଆ କଲର୍ ହେଇଯାଇଛେ। ଏଟାକେ ଆମେ ଏଛେନ୍ ଛାନିକି ବାହାର କରିଦେମା। ଲାଲୁଆ ହେଇଗଲା ପରେ ଆମେ ଏହାଛିନ୍ ଏଟାକେ ଛାନି କରି ବାହାର କରିନୁ। ତ ଦେଖୁନ୍, ସବୁ ବାହାର କରି ନେଇଛେଁ। ଏବେ ଏହାଛିନ୍ ଆମେ ଇତାର ସସ୍ଟା ବନେଇଦେମା। ତ ମଞ୍ଚୁରିଆନ ସସ୍ ବନାବାର୍ ଲାଗି ନେଇଛେଁ ମୁଇଁ 1 ଚାମଚ କର୍ନଫ୍ଲୋର, ବଡ଼ ଚାମଚ ଚିଲି ସସ୍, ସରି, ଭୁଲ ହେଇଗଲା, ଏଟାଟା ହଉଛେ ଆମର ଟମାଟୋ ସସ୍। ତାପରେ ବଡ଼ ଚାମଚ ଟମାଟୋ କେଚପ୍, ବଡ଼ ଚାମଚ ଚିଲି ସସ୍, ବଡ଼ ଚାମଚ ସୋୟା ସସ୍। ତାପରେ ଏଥିରେ ଆମେ ହାଫ୍ କପ୍ ପାନି ଦେଇ ଦେଇକରି ଭଲ ଭାବେ ମିଶେଇଦେମା। ଦେଖୁନ୍, ଆମର ସସ୍ଟା ପୁରା ରେଡି ହେଇଯାଇଛେ। ତାପରେ ଆମର ପ୍ୟାନ୍ ଗରମ ହେଲା ପରେ ଇ ଛୋଟ ଚାମଚ ଥି 3 ଚାମଚ ଆମେ ତେଲ ଦେଇଦେମା ଏଥିରେ। ତାପରେ ପ୍ୟାନ୍ ଥି ତେଲ ଗରମ ହେଲା ପରେ ଆମେ ଆମର ଲେସୁନକେ ଲମ୍ବା ଲମ୍ବା କରି କାଟି ନେଇଛେ, ସେଟା ପକାମା। ତାପରେ ଅଦାକେ ଛେଚି ନେଇଛେ, ସେଟା ପକାମା। ତାପରେ ସାଙ୍ଗେ ସାଙ୍ଗେ ଆମର କ୍ୟାପ୍ସିକମ୍କେ ବି ଛୋଟ ଛୋଟ କରି, ଟିକେ ହାଲକା ମିଡ଼ିୟମ୍ ସାଇଜରେ କାଟି ନେଇଛେ, ଏଟାକେ ଏଥିରେ ପକେଇଦେମା। ତାପରେ ଟିକେ ଛାଡ଼ି କରି ଆମେ ଏଥିରେ ପିଆଜ ପକେଇଦେମା। ବଡ଼ ବଡ଼ ପିସ୍ କରି କାଟି ନେଇଛେଁ, ଏଟାକେ ଭଲ୍ ଭାବେ ଘାଣ୍ଟି ଦେମା। ତାପରେ ଆମର କଞ୍ଚା ମିର୍ଚାକେ ମୁଇଁ ଏଇଟା ମଝିନୁ କାଟି ନେଇଛେଁ, ଏଟାକେ ଏଥିରେ ପକେଇଦେମା। 2ରୁ 3 ମିନିଟ୍ ତକ୍ ଏଟାକେ ମିଡ଼ିୟମ୍ ଫ୍ଲେମ୍ରେ ଫ୍ରାଏ କଲା ପରେ ଏଥିରେ ଆମେ ଯେନ୍ ସସ୍ ବନେଇଥିଲା, ସେଟାକେ ଏଥିରେ ଡାଲିଦେମା। ଦେଖୁନ୍, ସସ୍ ଆମର ରେଡ଼ି ହେଇଯାଇଛେ, ଏଟାକେ ଏଥିରେ ଡାଲମା। ତାପରେ ଏଟାକେ ବଢ଼ିଆ କରି ଘାଣ୍ଟି ଦେମା ସବୁଆଡ଼େ। ତାର୍ ପରେ ପରେ ନା ଆମେ ସେଜୱାନ ଚଟନି ଡାଲମା, ଯେନ୍ଟା କି ମୋର୍ ଫେଭରେଟ୍ ହେ। ବହୁତ ହି ବଢ଼ିଆ ଟେଷ୍ଟ ଆଏସି, ବହୁତ ବଢ଼ିଆ ତାର୍ ଫ୍ଲେଭର ଆଏବା, ଆଉ ତାର୍ ସ୍ମେଲ୍ ବି ବହୁତ ସୁନ୍ଦର ଆଏସି। ବଡ଼ ଚାମଚଟେ ଏଟା ମୁଇଁ ନେଇଛେଁ, ଏଥିରେ ଆମେ ଡାଲିଦେମା। ତାପରେ ଏଟାକେ ବଢ଼ିଆ କରି ଘାଣ୍ଟି ଦେମା। ଦେଖୁନ୍, ଆମର ମସଲାଟା ପୁରା ରେଡ଼ି ହେଇଗଲା ପରେ ଆମେ ଯେନ୍ ମଞ୍ଚୁରିଆନ୍ ଛାନିଥିଲା, ସେଟାକେ ଏଥିରେ ଆମେ ପକେଇଦେମା। ଆଉ ଏଥିରେ ନୁନ୍ ଦେବାର ବିଲକୁଲ ଦରକାର ନାଇନ, କାହେଲେ କି ଯେତେବେଲେ ଏଇଟା ବନଉଥିଲା, ଏଥିରେ ଆମେ ନୁନ୍ ଦେଇଥିଲା, ତ ଏଥିରେ ନୁନ୍ ବିଲକୁଲ ବି ନାଇଁ ଦେବେ। ତାପରେ ଏଟାକେ ବଢ଼ିଆ କରି ଘାଣ୍ଟି ଦେମା, ମସଲା ସାଙ୍ଗେ ମିଶେଇ ଦେମା। 2 ମିନିଟ୍ ତକ୍ ଏଟାକେ ବଢ଼ିଆ କରି ସବୁକେ ମସଲା ସାଙ୍ଗେ ମଞ୍ଚୁରିଆନ୍କେ ଯେନ୍ତା ମିଶିଯିବା, ଭେଦି ଯିବା, ହେନ୍ତା ହିସାବରେ ଘାଣ୍ଟୁଥିମା। ଦେଖୁନ୍, ଆମର ବ୍ରେଡ୍ ମଞ୍ଚୁରିଆନ୍ର କେତେ ସୁନ୍ଦର କଲର୍ଟା ଆସିଯାଇଛେ। ଇହାଚିନ୍ ଆମେ ଏଟାକେ ଗୁଟେ ପ୍ଲେଟ୍ରେ ସଜେଇ କରି ବାହାର କରିଦେମା। ତ ଦେଖୁନ୍, ଆମର ବ୍ରେଡ୍ ମଞ୍ଚୁରିଆନ୍ଟା କେତେ ସୁନ୍ଦର ଭାବେ ରେଡ଼ି ହେଇଯାଇଛେ। ଏଟା ମାନେ ଆପଣ ଖାଉନ୍ ଆର୍ ଆମର୍ ଘରର୍ ସମସ୍ତଙ୍କୁ ଖିଲଉନ୍ ଆର୍ ମତେ କମେଣ୍ଟ କରି କରି ଜରୁର ଜଣାବେ ଯେ କେନ୍ତା ଲାଗଲା। ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। Thank you.